ବାଡ଼ା ବନବା। ଦେଖ, ଜେସିବିରେ କାମ ଚାଲିଛେ ଏଟା। ଚକେଲ ପିଠା ଆର୍ ଚାହା ଭାଇ ଖାଏମୁ ଆର୍ ଚାଲମୁ। ଏଟା ଆମର ଆଉ ଆଇ ଲାଗି ନେବାର ଥିଲା ମେଡିସିନ। ତ ଚା ନାସ୍ତା ସରଲା। ଏଟା ଆଗେ ମୋର୍ କ୍ୱାର୍ଟର ଥିଲା। ଏନ୍ତା ବାନ୍ଧି କରି ବହୁତ ଷ୍ଟ୍ରଗଲ ଲାଇଫ୍ ହେ ଭାଇ। ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome to my new vlog. I hope କି ଆପଣମାନେ ବହୁତ ବଢ଼ିଆ ଥିବେ, ମା ସମଲେଇ ଆପଣମାନକେ ସବକେ ବହୁତ ଖୁସିରେ ରଖିଥିବେ। ଆଉ ଭ୍ୟୁଜ୍ କେନ୍ତା ଡାଉନ୍ ଅଛେ ମତେ ଟିକେ ଆରେ ସବସ୍କ୍ରାଇବ୍ କରିଛ ଆର୍ ରିକ୍ୱେଷ୍ଟ କରୁଛେ, ଯେନ୍ ମାନେ ସବସ୍କ୍ରାଇବ୍ କରିଛ, କମ୍ ସେ କମ୍ ଚ୍ୟାନେଲ୍କେ ଭିଜିଟ୍ କର ଆଉ ଭିଡ଼ିଓକେ ଦେଖ, ଏନ୍ଜୟ କର। କେନ୍ତା ଭିଡ଼ିଓ ଦରକାର ମତେ କମେଣ୍ଟ କର, ଆଗକେ ବନାମା ୟାର। ହରବଡ଼ି ହେଲେ ତ ଗୋଟେ ଥର 10ଟା 5 ତ ଚଢ଼ି ନେବେ ନା, ଧୀରେ ଧୀରେ କରାବା। ଚାଲ, ଏଇ 2023ର ଲାଷ୍ଟ ମନ୍ଥଟା ଯାହା ହଉଛେ ହଉ, ଆର୍ 2024ର ଫାର୍ଷ୍ଟ ଡେ ଠାନୁ ପୁରା ୟୁନିକ୍ ହେବା। ବାସ୍ ଖାଲି 10-15 ଦିନଟେ ଏନ୍ତା ଖାଲି ବ୍ଲଗିଂ ଡେଲି ଆସ୍ବା, ହେଟା ବି ଡେଲି ଆସ୍ବା, କିନ୍ତୁ ହେନ ୟୁନିକ୍ ବ୍ଲଗ୍ ମାନେ ଆସ୍ବା, ଆଉ ନୂଆ ନୂଆ ବେହତର ଟ୍ରାଭେଲିଂ ବ୍ଲଗ୍ ମାନେ ଆସ୍ବା। ତ ଭାଇ ଚାଲ, ଆଜି ତ କାଣା କର୍ମା କିଛି ମୁଇଁ ବି ନି ଜାନବାର୍ ଥିଲେ, ବାକି ବ୍ଲଗିଂ ଷ୍ଟାର୍ଟ ହେଇଗଲାନ। ଆଉ ଫିଲହାଲ ଗାଧି ନି ତାଲି, ଗାଧି ଗୁଧା ରେଡ଼ି ହେଇଯାସି, କଲେଜ ବି ଯାଇପାରୁ, କିନ୍ତୁ କିଛି ୟୁନିକ୍ କର୍ମା ଆଜିର ବ୍ଲଗ୍ରେ। ଚलो चलते हैं। ତ ଭାଇ ଫାଇନାଲି ଗାଧି ପାଧି ରେଡ଼ି, ଆଉ ଫିଲହାଲ ଯାଉଛୁ ଆମେ ଘର୍, ଆଉ ଘର୍ ଯିମା, ଚାଲ କାଣା ବ୍ରେକଫାଷ୍ଟ ଖାଏମା, ତାପରେ ରେଡ଼ି ହେମା। ତ କଲେଜ ଯିବାର ଅଛେ, ଆଉ इसको कटवाना है ବୋଧେ, ବେଲେ ବହୁତ ହାର୍ଡ ହେଇଗଲାନ ମୁଡ଼ର ବାଲ୍ ଦେଖୁଛ ତ। କେତେ କାଟବ, ଯେତ୍କି କାଟଲେ ହେତ୍କି ବଢ଼୍ସି କହ ତ। କାଣା କଲେ ଇସଲା ନି ବଢ଼ତା ଯେ। ଯେତେ କାଟବ ନା, 1 ମନ୍ଥ ନି ପୁରେ ତାଲି, ଗଲା ନଭେମ୍ବର 15 ତାରିଖ କାଟିଥିଲି ହେଲା, ଆଉ ଇ ମାସରେ 12 ତାରିଖ ନି ହେବା ତାଲି ପାଗଲ ବାଇଲା ହେଲାନ। ତ ଚାଲ ଯିମା ଘର୍, ମିଲମା। ଫାଇନାଲି ଘର୍, ଆଉ ଫିଲହାଲ ଅଛେ ମୁଇଁ ରନ୍ଧା ଘରେ, ହେଲା, ନୂଆ ଘର୍ ନାଇନ, ରନ୍ଧା ଘରେ ଅଛେ। ମୋର୍ ଲାଗି ଆସିଛେ ବ୍ରେକଫାଷ୍ଟ, ପିଠା ଆର୍ ଚା। ଚକେଲ ପିଠା ଆର୍ ଚାହା ଭାଇ ଖାଏମୁ ଆର୍ ଚାଲମୁ। ଏଇଟା ଆମର୍ ରନ୍ଧା ଘରେ। ଆଉ ଏନ ବାପା ମା ଶୋଇଛନ୍ ଇଆଡ଼େ। ଆଗଲି ମୁଇଁ ଏନ ଶୋଉଥିନି, ବାକି ଅନ୍ଧାର ଅଛେ, ଲାଇଟ୍ ଜଲେଇ କରି ଦେଖେଇଦେମି ପଛେ। ଦେଖ। ତ ଚା ନାସ୍ତା ସରଲା। ଏଇଟା ଆଗେ ମୋର୍ କ୍ୱାର୍ଟର ଥିଲା। ଏନ୍ତା ବାନ୍ଧି କରି ବହୁତ ଷ୍ଟ୍ରଗଲ ଲାଇଫ୍ ହେ ଭାଇ। ଏବେ କିଛି କିଛି ଡେଭଲପ୍ ହେଇଛେ, ଡେଭଲପ୍ ତ ବହୁତ ନି ହେବା, କିଛି କିଛି ହେଇଛେ। ଦେଖ, ଏଟା ରନ୍ଧା ଘରେ, ଆଉ ତୁମର ବସିଥିବା। ଆଜ୍ ଘରକେ ପୁରା ବିହା ହେଲା ବାଇ ଢାଲିଛ, ଦେଖୁଛ କି ନି? ହେଲା, ବିହା ଘର୍ ଲେକିନ୍ ଢାଲତ ନା ଲୋକ୍। ଫାଇନାଲି ବାହାରି ପଡ଼ଲି ଘରୁ ଆଉ ଚାଲଲି ମୁଇଁ କଲେଜ। ଦେଖ, ମୌସମ ବି ଠିକ୍ ଅଛେ, ମୌସମ ବେଲେ କାଣା, ମୌସମ କିଛି ନା, ଖରା ମସ୍ତ ଅଛେ, ଆଉ ହାଲକା ହାଲକା ପବନ ବି ଆସୁଛେ, ଟିକେ ଟିକେ ଥଣ୍ଡା ବି ଲାଗୁଛେ। ଗାଧି ପାଧି ରେଡ଼ି, चलते हैं କଲେଜ। ଚଲ, ଆଜ୍ ଟିକେ ହେୟାର ଫେୟାର ବି କଟାମା, ଟିକେ ବାଲ୍ ଟିକେ ବେଶୀ ହେଇଗଲାନ। ଚଲ। ତ ଫାଇନାଲି ମୁଇଁ ପହଞ୍ଚିନି କଲେଜ, ଆଉ ବ୍ୟାକ୍ ସାଇଡ଼୍ରେ ଚାଲିଛେ କାମ। କଲେଜରେ କ୍ଲାସ୍ ହଉଛେ, ଏକ୍ଜାମ୍ ଆସିଗଲା ଭାଇ 14 ତାରିଖ। ମୁଡ୍ ଖରାପ। ତୁରନ୍ତ ହି ଏକ୍ଜାମ୍, ପ୍ରୋଗ୍ରାମ୍ ସରଲା ପରେ ଏକ୍ଜାମ୍ ଡେଟ୍ କ୍ଲିୟର୍ ହେଇଯାଇଥିଲା ନହେଲେ ହେଲା। ଦେଖମା, ପଢ଼ା ଲିଖା ଟିକେ କଲୁଁ, ଏକ୍ଜାମ୍ ଦେମା ଆର୍। ବାଡ଼ା ବନବା, ଦେଖ, ଜେସିବିରେ କାମ ଚାଲିଛେ ଏଇଟା। ଜେସିବି ଲାଗିଛେ, ଏଇଟା ବାଉଣ୍ଡ୍ରି ଦିଆଯିବା ଇଆଡ଼େ। ଏଇଟା ମାନେ ସାବୁନ ଗଛ ମାନେ ଅଛେ, +2ର ଫିଲ୍ଡ କି +3ର ଫିଲ୍ଡ ବୋଧେ। ଫିଲହାଲ ଅଛେ ମୁଇଁ ଏବେ କୋମନା ଭିତରେ, ଆଉ କରବାର ଅଛେ ମତେ ଟିକେ ହେୟାର ଷ୍ଟାଇଲ୍। ଟାଇମ୍ ତ 12 ହେଲାନ ବେଲେ ଚଲେ, ସମଥିଙ୍ଗ 50 ହେଇଗଲାନ ଦେଖ। ନି ଦିଶବା, 50 ହେଲାନ, 50। ଚଲ ହେୟାର ଷ୍ଟାଇଲ୍ ଟିକେ କର୍ମା, ସେଲୁନ୍ ତ ଖାଲି ଅଛେ। ଏବେ କର୍ମା ହେୟାର ଷ୍ଟାଇଲ୍, ଚଲ। ବାଲ୍ ବି ହେନ୍ତା ବେଶୀ ବଢ଼ିଗଲାନ ଦେଖ, କାଫି ବଢ଼ିଗଲାନ। ନ୍ୟୁ ଷ୍ଟାଇଲ୍। ଫାଇନାଲି କୁମନା ଭିତରେ ଅଛେଁ, ଆଉ ଆଇଲା ନେବାର୍ ଥିଲା ମେଡିସିନ, ତ ବିପିର ଆସିଛେଁ ଟିକେ ମେଡିକାଲ। ବିପିର ଟ୍ୟାବଲେଟ୍ ଦେଖ, ଦୁଇଟା ନେବାର୍ ଥିଲା। ମୋର୍ ଆଇ ଖାଏସନ୍ ତ, ଡେଲି ଖାଏସନ୍, ବିପି ଅଛେ, ବୁଝଲ କି? ଫିଲହାଲ କଲେଜରୁ ଘର୍, ବୁଝିଲ, ସଇଲା। ଆଉ ଭଲ୍ ଲାଗୁଛେ ଆଜି ଟିକେ, ମୁଣ୍ଡ ନୁ ବୋଝ ଉତରିଲା ବି ଲାଗଲା। କେଁ ବୋଇଲେ ଇ ହେୟାର ଷ୍ଟାଇଲଟା, ବୁଝିଲ, ବାଲ୍ ଯଦି ବଢ଼ିଗଲେ ନା ହେନ୍ତା ଲାଗ୍ସି ଭାଇ, ମୁଡ଼େ ଯେନ୍ତା କରି ପଥର ଲଦିଛନ୍ ଭାଇ ଲାଗ୍ସି। ଆଉ ଗୋଟେ ପଥର ଲଦି ହେଇଗଲା, ପରଦିନ ଏକ୍ଜାମ୍ ଅଛେ, ମାନେ 14 ତାରିଖ ଷ୍ଟାର୍ଟ ଆମର ଏକ୍ଜାମ୍। ଏଇଟା ହିଁ ତ ବହୁତ ବଡ଼ ପଥରଟେ ଭାଇ। ତ ଚାଲ ଘର୍ ଯାଇକରି ମିଲମା। A few moments later. Show finally କଲେଜରୁ ଫିରଲି ଆଉ ଘର୍ ଆସଲି, ଘରେ ଟିକେ ଶୁଇ ପଡ଼ଲି ଖାଇ ଖୁଆ କରି। ଆଉ ଫାଇନାଲି ଏତେ ହେଇଗଲା ଟାଇମ୍ ଇଭିନିଂ, କ୍ରିକେଟ୍ ଖେଲୁଛନ୍ ଗୁଟ୍ ବାଲା। ଇଭିନିଂ ଦେଖ, ପୁରା ଇଭିନିଂ ହେଲାନ, କ୍ରିକେଟ୍ ଖେଲୁଛନ୍ କଟିଆ ମାନେ। ମୁଇଁ ଟିକେ ଦେଖେଇ ଦଉଛେଁ। ଆଉ ହେୟାର କଟ୍ କେନ୍ତା ଅଛେ କହବ? ଜଷ୍ଟ ଟିକେ ଆଜି କାଟିଦେଲି, ବହୁତ ବହୁତ କେନ୍ତା କେନ୍ତା ଲାଗୁଥିଲା ନ। ବାପରେ, ଇନ କାଣା ଗୋଟେ ବାହାରିଛେ ଦୁଖୁଛେ। ତ ଫାଇନାଲି ଚାଲ ଦେଖମା ଟିକେ ମାନେ କେନ୍ତା କ୍ରିକେଟ୍ ଖେଲୁଛନ୍, ଟିକେ ଦେଖେଇ ଦଉଛେଁ କେନ୍ କେନ୍ ଖେଲୁଛନ୍ ଯେ, ତାରପରେ ବ୍ଲଗ୍କେ ଏଣ୍ଡ କର୍ମା। ଟାଇମ୍ ଦେଖ, ଇଭିନିଂ କ୍ରିକେଟ୍ ଖେଲ୍ ଚାଲିଛେ, ପୁରା ଗଦା ଗଦା ଦେଖୁଛ କି ନି, ଧୁମ୍ ଖେଲୁଛନ୍ କ୍ରିକେଟ୍। ଆମର୍ ଗାଁ ଏନ୍ତା ଏବେ ଫେମସ୍ ଅଛେ ନା କ୍ରିକେଟ୍ ଦେବୀ ମାନେ। ବାକି ଇଭିନିଂ ହେଲା ନା, ସବକୁ ମୋର୍ ତରଫରୁ ଗୁଡ୍ ବାଲା ଇଭିନିଂ। ଆଉ ଦେଖ, କଟିଆ ମାନେ ଖେଲୁଛନ୍ କ୍ରିକେଟ୍, ଦୁଇ ଟିମ୍ ହେଇଛନ୍। ସୋ ଫାଇନାଲି ଏତେ ହିଁ ଥିଲା ଆଜିର ବ୍ଲଗ୍ଟା। ଯଦି ଜଣଙ୍କ ଭିଡ଼ିଓ ଭଲ୍ ଲାଗଲା ଆଉ ଇଭିନିଂ ହେଇଗଲାନ, ତ ସବକୁ ମୋର୍ ତରଫରୁ ଗୁଡ୍ ଇଭିନିଂ। ଆଉ ମୁଇଁ ବି ଏବେ ଲାଗି ପଡ଼ମି ଏଡ଼ିଟିଂ ଫେଡ଼ିଟିଂରେ, 2-3 ଘଣ୍ଟା ଲାଗି ଯାଏସି, ଏନ୍ତା ବି 2 ଘଣ୍ଟା ପ୍ଲସ୍ ଲାଗ୍ସି ଭାଇ। ତ ମିଲମା ନେକ୍ସଟ ବ୍ଲଗ୍। ଜଣଙ୍କୁ ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓ କରବ ଲାଇକ୍, ଚ୍ୟାନେଲ୍ ଯଦି ପହଲା ବାର ଆସେ ଚ୍ୟାନେଲ୍ କରବ ଦିଲ୍ ସେ ଟିକେ ସପୋର୍ଟ ଆଉ ସବସ୍କ୍ରାଇବ୍। ମିଲମା, ତବ ତକ୍ କେ ଲିଏ ଟାଟା, ବାଏ, ଜୟ ମା ସମଲେଇ। Thank you so much for watching.